ହ୍ୟାଲୋ ଏଭ୍ରିୱାନ୍, ତ ଆମେ ପହଞ୍ଚି ଗଲୁ ବିଶ୍ୱର ପ୍ରଥମ ସୂର୍ଯ୍ୟ ମନ୍ଦିର, ଯେନ୍ଟା ଅଛେ କୋଣାର୍କରେ, ଆଉ ଯେନ୍ଟା କି ଆମେ ସମସ୍ତେ ଜାଣିଛୁ କୋଣାର୍କ ମନ୍ଦିର କହି। ତ ଏଇଟା ପହିଲ ଦ୍ୱାର ଏଇଟା, ଯେନ୍ଟା ହାତୀ ଉପରେ ଏଇଟା କାଏଁ ଜୀବ ଯେ ଉପରେ ଅଛେ ଯେ ସେଟା ହେଲା, ମତେ ତ ଜଣା ନାଇନ। ଠିକ୍ ଅଛି, ତ ଏନେ ବତଉଥିଲେ ଆମକେ କି ଭିତରେ କାଣା ଅଛି କାଣା ନି, ସବୁଟା ଟିକେ ଟିକେ ବତଉଥିଲେ। ତ ଏଇଟା ବତାଲେ କି ଗଙ୍ଗ ବଂଶର ମହାରାଜ ଥିଲେ ଲାଙ୍ଗୁଳା ନରସିଂହ ଦେବ, 1300 ଶତାବ୍ଦୀରେ କିନି ନିର୍ମାଣ ପାଇଁ, ଇ ମନ୍ଦିରକେ ନିର୍ମାଣ ପାଇଁ 1200 ବଢ଼େଇକେ ନିର୍ଦ୍ଦେଶ ଦିଆଯାଇଥିଲା। ଏଟା ସବୁ ବତଉଥିଲେ, ଆମେ ପଢ଼ି ସାରିଛୁଁ, ଫିର୍ ବି ଆମର୍ ଏତ୍କି ୟାଦ୍ ଏଖେନ୍ ତ ନିନ ବୋଲେ ସବୁ ଦେଖିକରି ଫିର୍ ସେ ଆମର୍ ୟାଦ୍କେ ତାଜା କରବାର୍ ଲାଗି ସବୁ ଇଟା ସବୁ ବତଉଥିଲେ। ଆଉ ଇଟା ସବୁ ଚକ୍ର ମାନେ ଦେଖ ଏଇନେ, ଆଉ ଏଇନେ ଚକ୍ର କେତେଟା ଅଛି ଜାନିଛ ନା? 12ଟା ଚକ୍ର ଅଛି। ଆଉ 12ଟା ଚକ୍ର କିନି 12 ମାସ୍କେ ଦର୍ଶାସି। ଏତ୍କି ଜାନିଥିଲ କେଁ? ମତେ ପ୍ଲିଜ୍ କମେଣ୍ଟ କରି କରି ବତାବ। ତ ଏନେ 12ଟା ଚକ୍ରର ବାରେ ଥି ମାନେ ଯାଇକରି ବହୁତ କିଛି ଶିଖବାର୍ ଲାଗି ମିଲଲା, ବହୁତ କିଛି ଦେଖବାର୍ ଲାଗି ବି ମିଲଲା, କିଛି ନୂଆ, ଯେନ୍ଟା କି ଇତିହାସରେ ଯେନ୍ଟା ଜୀବିତ ଅଛେ, ଇତିହାସର ସବୁ ଜିନିଷ୍ ମାନେ। ଆଉ ହେରି କିନି ଛାୟାଙ୍କର ମନ୍ଦିର ଥିଲା, ଛାୟା ଦେବୀର ମନ୍ଦିର, ଯେନ୍ଟା ସୂର୍ଯ୍ୟ ଭଗବାନଙ୍କର ସ୍ତ୍ରୀଙ୍କର ନାଁ ଛାୟା ଦେବୀ, ତାଙ୍କର ମନ୍ଦିର ବି ଥିଲା, ଏନେ ସାଇଡ୍ ଆଡ଼େ ବନାଲା ହେଇଥିଲା। ଆଉ ଇ ମନ୍ଦିରଟା କହୁସନ୍ କି ଚନ୍ଦ୍ରଭାଗାର କୂଳରେ ଥିଲା କହି, ଚନ୍ଦ୍ରଭାଗା ନଦୀର କୂଳରେ ଥିଲା କହି। ବାକି ଏବେ ଚନ୍ଦ୍ରଭାଗାଟା କିନି 3 କିଲୋମିଟର ଦୂରକେ ଭାଗି ଦେଇଛେ। ତ ଆଗାଡ଼କେ ଭିଡିଓଟା ଦେଖ, ତୁମକୁ ଚନ୍ଦ୍ରଭାଗାର କୂଲଟା ବି ଦେଖାଯିବା। ତ ଯେ ଯେ ମାନେ ଭାବୁଛ କି ଏଖେନ୍ ଯାଏ ନଦୀଟା ଅଛେ କହି, ତ ଏବେ ନଦୀଟା ଏଖେନ୍ ହେନ୍ ଜାଗା ଥିକା ନିନ। ଆଉ ପୁରା ଜନା ନି ପଡ଼ବାର୍ କି ନେ ପାନି ପୁରା ଏତେ ଭରି ଯାଇଥିଲା କହି। ଏବେ ପୁରା 3 କିଲୋମିଟର ଦୂରେ ଭାଗି ଦେଇଛେ। ତ କିଛି କାରଣବଶତଃ ଧୀରେ ଧୀରେ କରି ସେ ଭାଗି ଦେଇଥିବା ପାନିଟା ହେଲା। ତ ଟିକେ ବି ଜନା ନି ପଡ଼ବାର୍ କି ଇଗ୍ରାତି ପାନି ଥିଲା, ଇଗ୍ରାତି କିଛି ଅଲଗା ଥିଲା, ଇଗ୍ରାତି ବୋଟ୍ ଚଲୁଥିଲା, ଯୁଦ୍ଧ ହଉଥିଲା, କିଛି ବି ଜନା ନି ପଡ଼ବାର୍ ପୁରା। ଏଟା ଯେନ୍ ଦେଖୁଛ ଉପରେ ଯେନ୍ ଆଉଛେ, ହେଟା ଚନ୍ଦ୍ରଭାଗାର ନଦୀ। ଆମେ ସେନେକେ ବି ଯାଇଥିଲୁ, ବୁଲି କରି ଆଇଲୁ, ଚାଲିକରି, ଖେଲି କରି, ଶାମୁକା ଉଡ଼େଇ କରି ଆନିଛୁ, ଚିହ୍ନା ଆନି କରି ଆଇଛୁ। ତ ବହୁତ ବଢ଼ିଆ ଲାଗଲା। ତ ତୁମେ ମାନେ ବି ଯାଅ, ତୁମର ଟାଇମ୍ ବାହାର କରି କରି ବୁଲି କରି ଆସ୍ବ। ଆଉ ଯେନ୍ ମାନେ ରିଲ୍ସ ବନାବ, ଭିଡିଓ ବନାବାର ଅଛି, ତ ଯିବ, ବହୁତ ବଢ଼ିଆ ଜାଗା ଅଛି, ଦେଖି କରି ଆସ୍ବ, ବୁଲି କରି ଆସ୍ବ। ଆଉ ତ ଇଟା ହଉଛେ ଚନ୍ଦ୍ରଭାଗାର ନଦୀ ଇଟା, ଯେନ୍ଟା କି ପୁରା ବଡ଼୍ ବଡ଼୍ ଲହରୀ ଆସୁଥିଲା ପୁରା ସେ ସମୁଦ୍ର ଲେକେ। ତ ଆମେ ଏନେ ମସ୍ତି କଲୁ, ବୁଲଲୁ, ଚାଲଲୁ, ଖେଲଲୁ। ଆଉ ସେନୁ ଇଟା ମୁଇଁ ଦେଖାବି, ଇଟା ହଉଛେ ଛାୟାଙ୍କର ମନ୍ଦିର, ଛାୟା ଦେବୀଙ୍କର ମନ୍ଦିର। ଆଉ ଇଗ୍ରାତି ପାନି ଥିଲା କହି କିଏ ବିଶ୍ୱାସ କରବା କେଁ? ଯଦି ନି ଜାନି ତୁମେ ବୋଲେ, ଏବେ ପାନି ପୁନା ନିନ, ଏଖେନ୍ 3 କିଲୋମିଟର ଦୂରେ ଭାଗି ଦେଲାନ ଚନ୍ଦ୍ରଭାଗା ନଦୀଟା। ଆଉ ଇଟା ସମସ୍ତେ ମତେ ବାଏ ବାଏ କରି କରି ଭାଗି ଦଉଛନ୍, ମୁଇଁ ତାଙ୍କର ଭିଡିଓ ବନଉଛେଁ ବୋଲେ। ଦେଖ ତ ପାଗଲ କୁଡ଼ି ମାନେ। ସେନୁ ଇଟା ଆମେ ମାନେ ଦୁଇଟା ରାସ୍ତା ଅଛେ, ଗୁଟେ ବାହାର ଦିନୁ ଆସ୍ବ, ଗୁଟେ ଏଣ୍ଟ୍ରି କରବାର୍ ଆଉ ଗୁଟେ ବାହାର ଦି ବାହାରବାର୍ ହେଲା। ତ ଇନେ ଆମକୁ ମିଲିଥିଲେ ସେ ଯୋ କାଁ କହେସନ୍ ଯେ ଇନକୁ କିନ୍ନର କହେସନ୍ ସାୟଦ୍, ତାମାନେ ମିଲିଥିଲେ, ତାଙ୍କୁ ପଇସା ଦେଇକରି ଏଟା ଆଜ୍ଞା ଆସ୍ଲେ ବେଲି। ଆଉ ଯିଏ ନି ଜାନିକିନି, ଆଉ ଏନେ ଗୁଟେ ଷ୍ଟାଚୁଟେ ଥିଲେ ଗୋଲ୍ଡେନ୍ ଦାଦା, ଯେନେ କି ଆମେ ପଇସା ଦେଲୁ, ଆଉ ଆମେ ଏନୁ ତାଙ୍କୁ ହାତ୍ ମିଲେଇ କରି ଇନର୍ ଭିଡିଓ ଆମେ ଇନେ ଏଣ୍ଡ କରୁଛୁ। ତ ଆଜିର୍ ବ୍ଲଗ୍ ତମକୁ କେନ୍ତା ଲାଗଲା, ମତେ ପ୍ଲିଜ୍ କମେଣ୍ଟ କରି କରି ବତାବ। ଆଉ ଆଜିର୍ ଲାଗି ବାଏ ବାଏ।